ସେଠି ଲାଗି ବୋଲି ସୁମନ୍ତ ଶବର, ମହେଲା ଗଲା କାନୁକି ରେ ବାବୁ, ମହେଲା ଗଲା କାନୁକି। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ, ବୁନିଥିଲେ ଦାଏ, ବୁନିଥିଲେ ଦାଏ। ହେତୁ କରୁଥା ସେ ଦ୍ରୌପଦୀକି ରେ ଦିନେ ଦେଖିବେ ଲୋକେ। ହେତୁ କରୁଥା ସେ ଦ୍ରୌପଦୀକି ରେ ଦିନେ, ରେ ଦିନେ, ରେ ଦିନେ ଦେଖିବେ ଲୋକେ। କୃଷ୍ଣ ଭଗବାନକେ ମୁଇଁ ଆର୍ ଗୁଟେ କ୍ୱେଶ୍ଚନ କରବାର୍ ଲାଗି ଚାହୁଁଛେଁ। ଆମେ ଆକ୍ଷେପ କରବାର୍ ଲାଗି ନି ଚାହେଁବା। ଆଜ୍ଞା। କିନ୍ତୁ ଆମେ ଯେହେତୁ ଜ୍ଞାନର ଭଣ୍ଡାର ବୋଲିକିରି ଆଜି ଆମେ ଆମର୍ ରତନ ସମ୍ରାଟ, ଆମର୍ ଦଣ୍ଡ ସମ୍ରାଟ ବିପିନ ଜାଲକେ ଡାକିଛୁଁ, ଆମେ କିଛି ଶିଖବାର୍ ଲାଗି ଡାକିଛୁଁ, ଆକ୍ଷେପ କରବାର୍ ଲାଗି ନି ଚାହେଁବାର୍, ଦେହକେ ନି ନେବେ, ଯେ ଆମେ ଗୁଟେ ଜିନିଷ୍ ଜାନବାର୍ ଲାଗି ଚାହୁଁଛୁଁ ଯେ ନାରୀମାନେ ସିନ୍ଦୁର ଲଗାଲେ ବିବାହିତା ସ୍ତ୍ରୀ ବୋଲିକିରି ଜାନସନ୍। ପୁରୁଷର କେନ୍ ଗୁଣକେ ଜାନଲେ, କେନ୍ ଗୁଣ ଦେଖଲେ ଇ ବିହା ହେଇଛେ ବୋଲି ଜାନସନ୍, ଇଟା ଟିକେ ବୁଝାବେ। 2 ନମ୍ବର କ୍ୱେଶ୍ଚନ ହେଲା ମହାପ୍ରଭୁ ଯେ ଇଟା ତ ପହେଲା କ୍ୱେଶ୍ଚନ ହେଲା। 2 ନମ୍ବର କ୍ୱେଶ୍ଚନ ହେଲା, ଆମର୍ ଜ୍ଞାନର ଭଣ୍ଡାର, ଯେହେତୁ ଆମେ ଜ୍ଞାନ ଭଣ୍ଡାରକେ ଆମେ ପାଇଛୁଁ, ତାଙ୍କର୍ ଠାନୁ ଆମେ କିଛି ଶିଖବାର୍ ଲାଗି ଚାହୁଁଛୁଁ। ଏତ୍କି ଲୋକ୍ ବ୍ୟୟବହୁଳ ହେଇକିରି ବସିଛନ୍, ତାଙ୍କର୍ କଥା ଖାଲି ଶୁନବାର୍ ଲାଗି କି ଡାଲଖେଇ ରସଲ କରି ଶୁନବାର୍ ଲାଗି ନେ ବସି, ତାଙ୍କର୍ ସତ୍ ମାର୍ଗର କଥା, ଭଲ୍ ଜ୍ଞାନ ଶିଖବାର୍ ଲାଗି ବସିଛନ୍ ଧ୍ୟାନ ଦେଇକରି। ବଏଲେ ଆର୍ ଗୁଟେ କଥା ମୁଇଁ ଜାନବାର୍ ଲାଗି ଚାହୁଁଛେଁ ଯେ ଆଜ୍ଞା, ତାକର୍ ପରିବେଷଣ ତ ଆମେ ବହୁତ ଜାଗାରେ ଦେଖିଛୁଁ, ବହୁତ ଜାଗାରେ ଶୁଣିଛୁଁ ଯେ ବଳରାମ କୃଷ୍ଣ ତାଙ୍କର୍ ସ୍ତ୍ରୀକେ ପାଖେ ନି ରଖିକରି ତାଙ୍କର୍ ଭଉଣୀ ସାଙ୍ଗେ କେନ୍ତାରେ ପୂଜା ପାଇଲେ ଆର୍ ସ୍ତ୍ରୀକେ କେନ୍ତାରେ ଅଲଗା ରଖିଦେଲେ, ଇଥିର୍ ବାବଦରେ ବି ଆମେ ଟିକେ ଜାନବାର୍ ଲାଗି ଚାହୁଁଛୁଁ। କୃଷ୍ଣ ମହାପ୍ରଭୁକେ ଇଟା ମୁଇଁ ଅନୁରୋଧ କରୁଛେଁ। ବାବରେ ବାବୁଲାଲ, ଆଜ୍ଞା ସୁନ୍ଦର କଥାଟେ କହେଲେ। ହେଁ, ଯେ ଯୁଡ଼େ ପ୍ରଶ୍ନ ଦେଇଛନ୍। ହଏ। ହେଁ, ଯେ ଗୁଟେ ପ୍ରଶ୍ନ ହେଲା, ହଁ। ଯେ ନାରୀ ବିବାହିତା କେବଳ ସିନ୍ଦୁର ଏବଂ ଶଙ୍ଖା। ହଁ, ହଁ। ତାର ପରିଚୟ ହଉଛେ ସେଟା। ହଁ, ହଁ। କାହିଁକି? ହଁ। ତାହାକେ ବା ସେଇ ନାରୀକେ ଶଙ୍ଖା ସିନ୍ଦୁର ଯିଏ ଲଗାଏ, ହଏ। ତାହାକେ ବିବାହିତା ବୋଲି ଧରାଯାଏ। ହଁ ପିଲା। ସତ୍ କଥା। ହଁ। ଏଟା ରିଏଲ କଥା। ହଁ। ହେଲେ ଆଜିର ଦୁନିଆ ଆଜ୍ଞା, ଆପଣମାନେ ଦେଖିବେ, ବିବାହିତା ନାରୀକେ ବି ବାରି ନାଇଁ ପାରୁ। କାହିଁକି? ସେ ଶାଢ଼ୀ ଆର୍ ନାଇଁନ ଆଜ୍ଞା। ଶାଢ଼ୀ ତ ନାଇଁ ପିନ୍ଧବା, ନାଇଁ ପିନ୍ଧବା, ପେଣ୍ଟ ସାର୍ଟ ପିନ୍ଧୁଛନ୍। ବାବରେ, ଆର୍ ବିହା ହେଇଛେ ବୋଲି ଦେଖେ ହେବା ଲାଗି ଲାଜ ଲାଗୁଛେ ଆଜିକାଲି ନାରୀମାନକୁ, ଯେ ଚୁଡ଼ି ବି ନାଇଁ ପିନ୍ଧବାର, ଶଙ୍ଖା ବି ନାଇଁ ପିନ୍ଧବାର। ବାବରେ, ଶଙ୍ଖା ବି ନାଇଁ ପିନ୍ଧବାର କି ସିନ୍ଦୁର ବି ନାଇଁ ପିନ୍ଧବାର। ହଁ। ଆମର ଭାରତ ଛଡ଼ା ଅନ୍ୟ ରାଜ୍ୟରେ ସିନ୍ଦୁର ନାହିଁ କୌଣସି ମଥାରେ। ବାବରେ, ତ ତେଣୁ କରି ତ ଆମେ ଯଦି ଆମେ ସାମନାରେ ଦେଖିଦେମା, ଫେସ୍ ଟୁ ଫେସ୍ ଦେଖମା ଯେ ସିନ୍ଦୁର ଲଗେଇଥିଲେ ବିବାହିତା, ଆର୍ ନାଇଁ ଲଗେଇଥିଲେ, ବାବରେ, ସେ ଅବିବାହିତା। ହଁ, ହଁ। ହେଲେ ଯଦି ବିବାହିତା ନାରୀ ଗୁଟେ ଶଙ୍ଖା ଯଦି ନାଇଁ ପିନ୍ଧି, ଆର୍ ସିନ୍ଦୁର ବି ଯଦି ନାଇଁ ଲଗେଇ, ତାର ସ୍ୱାମୀ ବି ଥାଇ, ତାହାକେ ବି ବାରି ନାଇଁ ପାରନ ସେ ସିନ୍ଦୁର ବା ସେ ବିହା ହେଇଛେ କି ନାଇଁ ହେଇଛେ ବୋଲିକିରି। ତ ତେଣୁକରି ଆଜ୍ଞାଙ୍କର ପ୍ରଶ୍ନର ମତାମତ ମୁଇଁ ରଖୁଛେଁ ଯେ ଇ ପ୍ରଶ୍ନଟା କେତେ ନାଇଁ କେତେ ଦିନୁ ତାର ମାନେ ଇ ସାରା ସଂସାର ଭାସୁଛେ ଆଜ୍ଞା। ବାବରେ, ପବନ ଲହରୀ ଭରିଆ ସବୁ ସାରା ସଂସାର ଭାସୁଛେ। କିନ୍ତୁ ଯେନ୍ତା ଗୁଟେ ନାରୀଟାକେ ଦେଖିଦେଲେ ଆମେ ଯଦି ସିନ୍ଦୁର ପିନ୍ଧିଛେ, ଶଙ୍ଖା ପିନ୍ଧିଛେ, ସ୍ତ୍ରୀ ବୋଲି ଆମେ ବା ବିବାହିତା ବୋଲି ବିଚାର କରୁଛୁଁ, ବାବରେ ବିହା ହେଲାନ ବୋଲି ଭାବୁଛୁଁ, ସେନ୍ତା ଲକ୍ଷଣ ପୁରୁଷର କୌଣସି ଅଙ୍ଗରେ ନାହିଁ ଆଜ୍ଞା। ତ ଏନ୍ତା ଚିହ୍ନଟେ ନାଇଁ ଯେ ତାହାକେ ଦେଖିଦେଲେ ବିହା ହେଇଛେ, ଆର୍ ବାବରେ ସେ ଚିହ୍ନ ଯଦି ଅଛେ ବୋଇଲେ ବିହା ହେଇଛେ ବୋଲିକିରି ପୁରୁଷର କୌଣସି ଅଙ୍ଗରେ ସେହି ପ୍ରକାର ଚିହ୍ନ ବର୍ଣ୍ଣ ନାହିଁ ଆଜ୍ଞା। ମାନେ ଆର୍ ଇଟା ଯିଏ କହିଦେଇ ପାରବା, ମୁଇଁ ବି ତ ତାହାକେ ଗୁରୁ କରମି ଆଜ୍ଞା। ହଁ, ହେଟା ତ କହିପାରବ କାଁ ବୁଆ ହେନ୍ତାଟା। ଇଟା ମୋର୍ ଜ୍ଞାନର ଊର୍ଦ୍ଧ୍ୱରେ ଆଜ୍ଞା। ଯଦି ଆଜ୍ଞା, ବ୍ରହ୍ମା ବି ନାଇଁ। କାହିଁକି ସେ ଚିହ୍ନ ନାଇଁନ। ସେ ଚିହ୍ନ ପୁରୁଷର କାହାରି ସାଙ୍ଗରେ ନାଇଁନ, କାହାରି ଶରୀରରେ ନାଇଁନ, କୌଣସି ପୁରୁଷର ଶରୀରରେ ବିବାହିତ ଚିହ୍ନ ନାଇଁ, କେବଳ ନାରୀମାନଙ୍କର ଚିହ୍ନ କେବଳ ଅଛେ, ଶଙ୍ଖା ଏବଂ ସିନ୍ଦୁର। ଯଦି ସେ ଶଙ୍ଖା ସିନ୍ଦୁର ସେ ନାଇଁ ପିନ୍ଧିଲା, ବିବାହିତା କି ଅବିବାହିତା ବୋଲି ଜାନି ନାଇଁ ପାରନ୍ ତାହାକେ। ତ ତେଣୁକରି ଏକ ଗଲା, ଇଥିର୍ ଆନ୍ସର ମୁଇଁ ଯାହା ପାରିଛେଁ ଦେଇଛେଁ, ବା ମୁଇଁ ନାଇଁ ଜାନି ବୋଲି ଅକ୍ଷମ ହେଲି, ତ ତାର ଅର୍ଥ ହେଲା ଯିଏ ଜାନିକରି କହିଦେବା, ମୁଇଁ ତାହାକେ ପୁରା ଗୁରୁ କରମି ଆଜ୍ଞା, ଏଡ଼ି ବଡ଼ ସଭାରେ ମୁଇଁ କହୁଛେଁ। ଗଲା। ତାପରେ ଆର୍ ଗୁଟେ କଥା କହିଛନ୍ ଯେ ଜଗନ୍ନାଥ, ବଳରାମ ଏବଂ ସୁଭଦ୍ରା, ଇ ତିନି ମୂର୍ତ୍ତି, ତ ତିନି ଭାଇ ଭଉଣୀ, ଇମାନେ କାଁ ହେଲା ଯେ ତାର୍ ମାନେ ଇ କୃଷ୍ଣ ବଳରାମ ତାଙ୍କର ଭଉଣୀକେ ଧରିକରି, ବାବରେ, କୃଷ୍ଣ ଭଗବାନ ତାଙ୍କର ଭଉଣୀକେ ଧରିକରି ଲୀଳା କଲେ, ଅନେକ ପ୍ରକାର ତାର୍ ମାନେ କଲି ଯୁଗରେ ବିହରଣ କଲେ ବା ରଥଯାତ୍ରା ବି କଲେ। ତିନି ଭାଇ ଭଉଣୀ କେଡ଼େ ସୁନ୍ଦର ଯାସ କରୁଛନ୍, ହେଲେ ତାଙ୍କର ପତ୍ନୀ ମାନଙ୍କୁ ଧରିକରି କାଁ ହେଲା, ତାର୍ ମାନେ ସେମାନେ ବିହାର ନାଇଁ କଲେ? ମୁଇଁ କହି ଯାହା ଜାଣିଛେଁ କହିଦେମି ଆଜ୍ଞା। ଆଜ୍ଞା, ଜଗନ୍ନାଥ ସଂସ୍କୃତିର ଆଜ୍ଞା କିଛି ଅଂଶ ଜାଣ। ଛାଡ଼ିଦେ। ଆଜ୍ଞା, ବୁଝାଇଣା କହିଦେବି ମୁହିଁ ମୂର୍ଖ ହୀନ। ଆଜ୍ଞା, ଦ୍ୱାପର ଯୁଗ ଚରିତ, ଆଜ୍ଞା, ଦ୍ୱାପର ଯୁଗ ଚରିତ କୃଷ୍ଣ ବଳରାମ। ଆଜ୍ଞା, ଗୋପପୁରେ 8 ବର୍ଷ ରହିଲେ କପୁଣ, ରହିଲେ କପୁଣ। ଆଜ୍ଞା, ଗୋପାଳ ମାନଙ୍କର ସଙ୍ଗେ ଧେନୁ ଚରାଇଲେ ହୋ, ଧେନୁ ଚରାଇଲେ। ଆଜ୍ଞା, ବନେ ବନେ ବୁଲି ବୁଲି, ଆଜ୍ଞା, ବନେ ବନେ ବୁଲି ବୁଲି ଗୋପାଳ ସଙ୍ଗ ହେଲେ, ଗୋପାଳ ସଙ୍ଗ ହେଲେ। ଏ ହୋ! ଆଜ୍ଞା, ଗୋପାଳ ମାନଙ୍କ ସଙ୍ଗେ ଏକଠାରେ ବସି ହୋ, ଏକଠାରେ ବସି। ଆଜ୍ଞା, ଅନ୍ନ ବ୍ୟଞ୍ଜନ ଯେ ଗ୍ରାସ କରୁଛନ୍ତି ବସି ହୋ, କରୁଛନ୍ତି ବସି। ବାବରେ! ତ ଯେତେବେଳେ କାଣା ହେଇଛେ? ହଁ, ପିଲା। ହଁ, ବାବରେ, ଗୁଟେ ଖାନେ ବସିଛନ୍। ହଁ, ହଁ। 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 ଆର୍ ଗୁଟେ ଖାନେ ବସିଛନ୍। ଆର୍ ଗୋପାଳ ମାନଙ୍କର ସଙ୍ଗେ ସେ ତାର ଅଇଁଠା ଖାଉଛେ, ସେ ତାର ଅଇଁଠା ଖାଉଛେ, ସେ ତାର ଅଇଁଠା ଖାଉଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ବ୍ରହ୍ମା ବିଚାର କରି ଦେଖିଲେ। ହଁ, ହଁ। କାଁ ବୋଇଲେ? କାଁ ବୋଇଲେ? ଆରେ ଆମେ ଯେନ୍ଥିର୍ ଲାଗି ଆମେ କୃଷ୍ଣ ଭଗବାନକୁ, ବିଷ୍ଣୁ ଭଗବାନକୁ ଅଳି ଅର୍ଦ୍ଦଳି କରିକି ଦେବତା ମାନେ ଆମେ ପଠେଇଥିଲୁ ମର୍ତ୍ତ୍ୟମଣ୍ଡଳକେ, ଇ କଂସର ଦୁରାଚାର, ଅତ୍ୟାଚାରକେ ସମ୍ଭାଳବାର ଲାଗି ଭଗବାନକୁ ତାର ମାନେ ପଠେଇଥିଲୁ। ହଁ, ସେ ଜିନିଷ ତ ଆମର କିଛି ନାଇଁ କଲା। ତା ଗୋପାଳ ମାନଙ୍କର ସାଙ୍ଗେ ତାର ମାନେ ଗା ଚରି ଚରି ତାଙ୍କର ଲୀଳାଟା ସେ ଜାଗାରେ ରହିଗଲାନ। ଗୋପାଳୀ ମାନଙ୍କର ସାଙ୍ଗେ, ଗୋପୀ ମାନଙ୍କର ସାଙ୍ଗେ ତାଙ୍କର ବାବରେ ଲୀଳା ଖେଳା ଚାଲିଛେ। ଭଗବାନ ପାସରି ଦେଲେ କାଁ? ହଁ। ଇଟା ପ୍ରକୃତରେ ଭଗବାନ ଅବତୀର୍ଣ୍ଣ ହେଇଛନ୍ କି ନାଇଁ? ହଏ। ଆରେ ବ୍ରହ୍ମା ବିଚାର କରୁଛନ୍ ନା, ଭଗବାନ ମର୍ତ୍ତ୍ୟମଣ୍ଡଳରେ ଜନ୍ମ ନାଇଁ ହେଇ ବଇଲେ। ଇଟା ବ୍ରହ୍ମା ଚିନ୍ତା କରୁଛନ୍, ଭଗବାନ ମର୍ତ୍ତ୍ୟମଣ୍ଡଳରେ ଜନ୍ମ ନାଇଁ ହେଇ। ଯଦି ଭଗବାନ ଜନ୍ମ ହେଇଥିତେ ବଏଲେ, ଇ ଗୋପୀମାନଙ୍କର ସାଙ୍ଗେ ଏତେ ରାସ କେଳି, ନାବ କେଳି, ଜଳ କେଳି, ବୃନ୍ଦାବନରେ କେଳି, କୁଞ୍ଜରେ କେଳି, ଆର୍ ଗୋପାଳ ମାନଙ୍କର ସାଙ୍ଗେ ଗୁଟେ ଠାନେ ବସିକିରି ଅଇଁଠା ଖିଆ ଖୁଇ ହେତେ? ଭଗବାନ ଯଦି ହେଇଥିତେ ବଏଲେ, ନା, ଇଟା ବିଷ୍ଣୁ ଭଗବାନ ବା କୃଷ୍ଣ ଭଗବାନ ନୁହେଁ, ଭଗବାନ ନୁହେଁ। ଆଜି ପରୀକ୍ଷା କର୍ମା ବଏଲେ ଭଗବାନ ବ୍ରହ୍ମା ବିଚାର କଲେ, ଆଜ୍ଞା ପରୀକ୍ଷା କରିବା ପାଇଁ, ଆଜ୍ଞା ପରୀକ୍ଷା କରିବା ପାଇଁ ବ୍ରହ୍ମା ବିଚାରିଣ, ବ୍ରହ୍ମା ବିଚାରିଣ। ଏ ବାବରେ, ବୃନ୍ଦାବନ କୃଷ୍ଣଙ୍କର ବଛା କଲେ ହରଣ, କଲେ ହରଣ। ଆଜ୍ଞା କୃଷ୍ଣଚନ୍ଦ୍ର ବୁଲି ବୁଲି ବାବରେ ଧେନୁ ଖୋଜି ଗଲେ ହୋ, ଧେନୁ ଖୋଜି ଗଲେ। ଆଜ୍ଞା ଖୋଜି ଖୋଜି ଅରଣ୍ୟରେ, ଆଜ୍ଞା ଖୋଜି ଖୋଜି ଅରଣ୍ୟରେ, ଆଜ୍ଞା ବେଳ ଗଡ଼ି ଗଲେ ହୋ, ବେଳ ଗଡ଼ି ଗଲେ। ବାବରେ, କୃଷ୍ଣ ଭଗବାନ ସେ ଧେନୁ ବଛା ମାନଙ୍କୁ ଖୋଜୁଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର ଧେନୁ କାହିଁ ଗଲା? ହଁ। ବାବରେ, ଧେନୁ କାହିଁ ଗଲା? ହଁ ବିଲା। ସକାଳ ପାଇଲେ କେତେ ନାଇଁ ସତେ ଭାର କ୍ଷୀର ଫେନ୍ ବାବରେ ନିଆ ହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ମୋର ଗାଈ ଗୋ ବଛା ଗୁଡାକ କାହିଁ ଗଲେ, କାହିଁ ଗଲେ ବୋଲିକିରି କୃଷ୍ଣ ଭଗବାନ, ହଁ, ବୃନ୍ଦାବନରେ ଯେତେବେଳେ ବାବରେ ଖୋଜୁଛନ୍ କାଁ ତାମୁର। ଓଏ! ହଁ। ହଁ, ହଁ। ଇ ସମୟରେ ନନ୍ଦ ରାଜା କାଁ କରିଛନ୍? କାଁ କଲେ? ହଁ। ହଁ। ଆଜ୍ଞା ଖୋଜି ଖୋଜି କୃଷ୍ଣଙ୍କୁ ଯେ ନନ୍ଦ ରାଜା ଜାଣ। क्या बात! ଆଜ୍ଞା ବୃନ୍ଦାବନରେ କୃଷ୍ଣଙ୍କୁ ଭେଟିଲେ କ ପୁଣ, ଭେଟିଲେ କ ପୁଣ। ବାବରେ, ଯେତେବେଳେ ନନ୍ଦ ରାଜା ଖୋଜି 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 ଯାଉଛନ୍ କୃଷ୍ଣଙ୍କୁ, ଆର୍ ଯେତେବେଳେ କୁଞ୍ଜ ବନରେ ପାଇଗଲେ, ଦେଖିଦେଲେ, ତୁଇ କାଁ କରୁଛୁ? ତୁଇ କାଁ କରୁଥିଲୁ? ତୁଇ କେନ ଏତେ ବେଲ ତକ ଅନ୍ଧାର ହେଲା, ତୁଇ କାଁ ହେଲା ନାଇଁ ଆବାର? ଯେଟା ବଇଲେ କୃଷ୍ଣ କହୁଛନ୍, ନାଇଁ ବାପା, ମୋର ଗାଧା ମୋର ହଜିଗଲା। ଯେତେବେଳେ ବଇଲେ, ହଁ। ସେଇ ସମୟରେ ନନ୍ଦ ରାଜା, ହଁ, କାଁ ବୋଲୁଛନ୍? ହଁ। ବାବୁରେ, ସେଇ ସମୟରେ ନନ୍ଦ ରାଜା, ମୁଇଁ କାଲକେ ସକାଲ ପାଇଲେ କଂସ ରାଜାର ସତେ ଭାର କ୍ଷୀର ମୁଇଁ ଦେମି। ହଁ। ତୁଇ କାଁ କଲୁ ଇଟା? ବଇଲେ ଆର୍ କାଁ କଲେ? ଆଜ୍ଞା ଛାଟ ଧରିଣ କୃଷ୍ଣଙ୍କୁ, ବାବରେ, ଛାଟ ଧରିଣ କୃଷ୍ଣଙ୍କୁ ପିଟିଲେ ନନ୍ଦ ରାଜା, ପିଟିଲେ ନନ୍ଦ ରାଜା। ବାବରେ, ଛାଟରେ ମାଡ଼ ମାଇଲେ ସେହି ନନ୍ଦ ରାଜା ହୋ, ସେହି ନନ୍ଦ ରାଜା। ବାବରେ, ଯେତେବେଳେ ଝାଡ଼ ଝାଡ଼ କରି ପିଟି ଦେଲେ, ହଁ। ତାପରେ ସେଇ ଜାଗାରେ ସେଇ ସମୟରେ ବାଧି ଗଲା କୃଷ୍ଣଙ୍କୁ ଯେତେବେଳେ, ହଁ, ଧ୍ୟାନ କଲେ ଯେ ମୋର ବଛା, ଗୋବଛା ଗୁଡାକ କାହିଁ ଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ସମୟରେ ଧ୍ୟାନ ବଳରେ ଜାଣିଗଲେ ଯେ ବ୍ରହ୍ମା ତାଙ୍କୁ ମୋର ଗୋବଛା ହରଣ କରି ନେଇଯାଇଛନ୍। ହଁ। ଆରେ ବ୍ରହ୍ମା ମୋର ଗୋବଛା ହରଣ କରି ନେଇଯାଇଛନ୍। ହଁ। ଆଜା ଦେଖମା, ଯା। ସେଇ ସମୟରେ ବାବରେ କୃଷ୍ଣ ଭଗବାନ ଅଜା ଅପୂଜ୍ୟ ହେଇଯିବୁ ବୋଲିକି ସେଇ ସମୟରେ ବାବରେ ହରିବଂଶ ତୃତୀୟ ଖଣ୍ଡର ପ୍ରମାଣ ଅଛି ଆଜ୍ଞା ମାନେ, ହରିବଂଶ ତୃତୀୟ ଖଣ୍ଡ ବାବରେ ଅଚ୍ୟୁତାନନ୍ଦ ଦାସଙ୍କର ରଚିତ, ହଁ। ବାବରେ ସେ ଜାଗାରେ ଗୋଟେ ପ୍ରମାଣ ଅଛି। କାଁ ବଏଲେ? ତ ତେଣୁକରି, ହଁ, ବାବରେ ଯେନ୍ ପ୍ରମାଣ ଅଛି, ହଁ, ତୁଇ ଯା ଅପୂଜ୍ୟ ହେଇଯା ଯେତେବେଳେ ବଇଲେ, ହଁ। ବାବରେ ସେଇ ସମୟରେ କାଣା ହେଲା? କାଁ ହେଲା? ବାବରେ ସେଇ ବ୍ରହ୍ମା କାଁ କରିଛନ୍, ପ୍ରଭୁ, ହଁ, ମତେ କ୍ଷମା କରିଦିଅ। ଥରେ ତ ମୁଇଁ ଅପୂଜ୍ୟ ବର ପାଇଥିଲି, ଅଭିଶାପ ପାଇଥିଲି ଆଦି ମାତାଙ୍କ ଠାନୁ ଯେ ସାରା ବିଶ୍ୱ ବ୍ରହ୍ମାଣ୍ଡର ଅପୂଜ୍ୟ ହେଇକିରି ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ପ୍ରଭୁ, ଏଥିର କାରଣ ମତେ କହ। କ୍ଷମା ମାଗଲେ କୃଷ୍ଣ ଭଗବାନଙ୍କୁ ବ୍ରହ୍ମା। ଆର୍ କାଁ ବଇଲେ? ବାବରେ କ୍ଷମା ମାଗଲେ ଆର୍ କହିଲେ, ବାବୁ, ହଁ, ତୁଇ ଯେହେତୁ ବ୍ରହ୍ମା ଭଳିଆ ଲୋକଟେ, ହଁ, ଅପୂଜ୍ୟ ହେଇକିରି ଅଛୁ, ଆଜି ଯେହେତୁ ମତେ କ୍ଷମା ପ୍ରାର୍ଥନା କଲୁ, ଏଣୁ ମୁଇଁ ବର ଦଉଛେ କେନ୍ତା ପତ୍ରେ, କେନ୍ତା କରି ପୂଜା ପାଇବୁ? ହଁ। ବାବୁରେ, ଆରେ କଳି ଯୁଗେ, ଆଗୋ କଳି ଯୁଗେ, ବାବୁରେ କଳି ଯୁଗେ ନାରୀ ରୂପେ ହେବୁ ରେ ଜନମରେ, ହେବୁ ରେ ଜନମ। ବାବରେ କଳି ଯୁଗେ ନାରୀ ରୂପେ ହେବୁ ରେ ଜନମତେ, ହେବୁ ରେ ଜନମ। ଭଦ୍ରାବ ଲୀନ ତୋର ହୋଇବ ରେ ନାମ ରେ, ହୋଇବ ରେ ନାମ। ଆଜ୍ଞା ବ୍ରହ୍ମା, ଆଜ୍ଞା ଜଗନ୍ନାଥ, ବିଷ୍ଣୁ ଆଜ୍ଞା, ଆଜ୍ଞା ବଡ଼ ରାମ ଶିବ ହୋ, ବଡ଼ ରାମ ଶିବ। ଆଜ୍ଞା ଜଗନ୍ନାଥ ବିଷ୍ଣୁ ହେଲେ, ଆଜ୍ଞା ଜଗନ୍ନାଥ ବିଷ୍ଣୁ ହେଲେ, ବାବରେ ଜଗନ୍ନାଥ ବିଷ୍ଣୁ ହେଲେ, ବଡ଼ ରାମ ଶିବ ହୋ, ବଡ଼ ରାମ ଶିବ। ଆଜ୍ଞା ସୁଭଦ୍ରା ଯେ ବ୍ରହ୍ମା ରୂପେ ହୋଇଲେ ଉଦ୍ଭବ ହୋ, ହୋଇଲେ ଉଦ୍ଭବ। ଆଜ୍ଞା ବ୍ରହ୍ମା ବିଷ୍ଣୁ ମହେଶ୍ୱର ତିନି ଭାଇ ଜାଣ ହୋ, ତିନି ଭାଇ ଜାଣ। ଆଜ୍ଞା ଜଗନ୍ନାଥ ସୁଭଦ୍ରା ଯେ ବଡ଼ ରାମ ଚିହ୍ନ ହୋ, ବଡ଼ ରାମ ଚିହ୍ନ। ଆଜ୍ଞା ତିନି ଭାଇ ଏ କଳି ଯୁଗେ କଲେ ରଥ ଯାତ୍ରା ହୋ, କଲେ ରଥ ଯାତ୍ରା। ଆଜ୍ଞା କଳି ଯୁଗେ ଦେଖ ଦେଉଳରେ ସେ ତ ପାଇଲେ କ ପୂଜା ହୋ, ପାଇଲେ କ ପୂଜା। ବାବରେ, ତ ବ୍ରହ୍ମା, ବିଷ୍ଣୁ, ମହେଶ୍ୱର, ଇ ତିନି ଭାଇ କଳି ଯୁଗରେ ଇ ରଥଯାତ୍ରା କରୁଛନ୍ ଆଜ୍ଞା, ଯେନ୍ଟା କି ସୁଭଦ୍ରା ରୂପରେ ବାବରେ ବ୍ରହ୍ମା ଜନ୍ମ ହେଇକିରି, ବ୍ରହ୍ମା ବାବରେ ସୁଭଦ୍ରା ରୂପରେ ଜନ୍ମ ହେଇଛନ୍, ଆର୍ ସେମାନେ କାଁ କରିଛନ୍ ବାବରେ, ରଥଯାତ୍ରା କରୁଛନ୍। ଏଟା ତିନି ଭାଇ ଆଜ୍ଞା, ଏଟା ତିନି ସେ ଭଉଣୀ ରୂପରେ ଆଜ୍ଞା। ହଁ, ହଁ, ବା, ତାର ଅର୍ଥ ହେଲା ତିନି ଭାଇ। ତିନି ଭାଇ କଳି ଯୁଗରେ ଇଟା ରାସ କରୁଛନ୍ ବା କେଳି କରୁଛନ୍ ବା ତାମାନେ ସଂସାରକେ ଲାଳନ ପାଳନ କରୁଛନ୍ ଆଜ୍ଞା। ମାନେ ଇଟା ବାବରେ ଭଉଣୀକେ, ତେଣୁ କରି ତିନି ଭାଇ ଯେହେତୁ ଅଛନ୍, ହଁ, ହଁ। ଇନେ ନାରୀମାନକୁ କାଁ ହେଲା ଯେ ଲକ୍ଷ୍ମୀକେ ଧରବେ ଆର୍ ସେ ବାବରେ ବଳରାମଙ୍କ ସ୍ତ୍ରୀକେ ଧରବେ? ତ ତେଣୁ କରି ଆଜ୍ଞା ମାନେ ଇଟା ତିନି ଭାଇ ଲୀଳା କରୁଛନ୍ ଆଜ୍ଞା ମାନେ, ସେ ଜାଗାରେ ପତ୍ନୀମାନକୁ ଆର୍ ଧନିକେ ନେଇକରି ନାଇଁ ଯିବାର। ଆଜ୍ଞା ଯାହା ଜାଣିଥିଲେ ଇଟା ଜଗନ୍ନାଥ କିମ୍ବଦନ୍ତୀ, ଆଜ୍ଞା ଜଗନ୍ନାଥ କିମ୍ବଦନ୍ତୀ, ଦେଖିବ ସୁଜନ, ଦେଖିବ ସୁଜନ। ଆଜ୍ଞା ଏ କଥା ପ୍ରମାଣ ଅଛି, କହେ ମୁରୁଖ ବିପିନ, ମୁରୁଖ ବିପିନ।